ଜୟ ମା ସମଲେଇ, ଜୟ ମା ମେଟାକାନୀ। ମୋର୍ ସେକେଣ୍ଡ ବ୍ଲଗ୍କୁ, ଜିପିଏନ୍ ପ୍ରଡକ୍ସନ୍କୁ ସମସ୍ତଙ୍କୁ ୱେଲକମ୍। ଆର୍ ଆମେ ବୁଲି ଯାଉଛୁଁ ବୌଦ୍ଧ ଡିଷ୍ଟ୍ରିକ୍ଟ କଣ୍ଟାମାଲ ବ୍ଲକ୍ ରେଖାମୁଡ଼ା ଗାଁରେ, ଯେନ୍ଟା କି ପାହାଡ଼ ଉପରେ ଅଛେ ଡେଢ଼ସୁର ଭୟାବହ। ଇଟା ଏବେ ଲୋକମାନେ ଉତରୁଛନ୍ ପାହାଡ଼ ଉପରୁ, ନାଇଁ ଚଢ଼ିଥିଲେ, କାଣା ଗୁଟେନ ରାସ୍ତା ଅଛେ, ଉତରି ସାରିଲା ପରେ ଯେନ୍ତା ଚଢ଼ି ହେବା। ଏମାନେ ଉତରି ସାରିଲେ ଯେ ତାପରେ ଆମେ ଚଢ଼ମା, ଆଗକେ ଦେଖମା କାଣା ଅଛେ ଯେ। ସିନା ଦେଖବ। ଭାବୁଛେ ପରେ ନି ଡର ଲାଗ୍ବା। ଆଜି ବୁଲି ଯିବାର୍ ଲାଗି ଟିକେ ମନ୍ ଲାଗଲା, ତାପରେ ଏକଲା ଗଲେ ତ ମଜା ନି ଲାଗେ। ତାପରେ ମୋର୍ ସାଙ୍ଗକେ ଫୋନ୍ କଲି, ଚାଲ ବୁଲି ଯିମା କେନ୍ କେନ୍ ଆଡ଼େ କହେନି। ସେ କହେଲେ ହଉ ଚାଲ ଯିମା ବୋଇଲେ। ତାପରେ ଆମର୍ ଘରକେ ଆସଲେ, ତାପରେ ଆମେ ବାହାରି ଗନୁ ବାଇକ୍ରେ। ଇଛେନ୍ ମନେ ଭିଡ଼ ଭାଡ଼ ହୋ, ଆମେ ଥରେ ଯାଇଥିଲୁ ମେଲା ପୁରା। କେନେ? ଇନେ। ଆସିଥିଲ କେଁ? ଲୋକ୍ ଦେଖିଥିଲେ। ଟିକେ ନ ଦୂର କାହିଁ ଯାଇଥା? କେନ୍ ପଥର? ଇ ପଥର ତ? ନାଇଁ, ନାଇଁ, ଏଇଟା, ଏଇଠୁ ସାଡ଼େ, ଏଇଟା ରାସ୍ତା। ନି ଚଢ଼ବା ସବେ। ଏଇଟା ରାସ୍ତା। ଛୋଟ ରାସ୍ତା ବି ଅଛେ କି ନି? ଛୋଟ ରାସ୍ତା। ସମ୍ବଲପୁର ଆସିଛନ୍। ଇ ଜାଗାଟା କେନ୍ତା ସୁର୍ ପାଇଲେ ନ ଅଛେ ବୋଲି? ଏନେ ଆଜ୍ଞା, ଲୋକେସନରେ ତ ସବୁ ମିଲୁଛେ, ୟୁଟ୍ୟୁବରେ ସବୁ ପିଲାମାନେ ଛାଡୁଛନ୍ ବ୍ଲଗ୍ ମାନେ। ଇ ଗୁମ୍ଫା ଭିତରେ କେନ୍ତା ଅଛି ଆଜ୍ଞା? ଗୁମ୍ଫା ଭିତରେ ଆଜ୍ଞା, ଆର ଫାଲକେ ବାହାରି ହେବା, ଇ ପଥର ଆର ଫାଲେ ସିଧା ବାହାରି ହେବା। ପଥର ଭିତରେ ଗଲି ଅଛି? ହଁ, ସିଧା ସେ ଯେନ୍ ମହାପ୍ରଭୁଙ୍କର ପଛାଡ଼େ ପୁରା ବାହାରି ହେବା। ଏଟା ଛୋଟ ଗଲିଟା ସେ ଯେ ହେବା କି ନାଇଁ ଯେ? ଯେ ହଉଛେ ଆଜ୍ଞା, ଆରାମ ସେ। ଯେ ହଉଛେ? ହଁ। କାଁ ତ ଯେନ୍ ଡର ଲାଗୁଛେ, କାଁ ସାପ୍ କଣ୍ଟିଆ ବି ଥାଇ ପାରନ୍। ସାପ୍ କଣ୍ଟିଆ ତ ନି ଥିବାର କଥା ଆଜ୍ଞା, ମହାପ୍ରଭୁଙ୍କର ଜାଗା। ଭେଦଲି ଫୁଦଲା ବି ଥିବେ। ନାଇଁ, କିଛି ନାଇଁ ନ, କିଛି ନାଇଁ ନ। କିଛି ନାଇଁ ନ? ହଁ। ଯେ ହେବା ତ? ହଁ। ଆପଣ କେବେ ଆସିଥିଲେ କି ପହିଲା ଟାଇମ୍ ରେ? ଆଗରୁ ଆସିଥିଲି। ଆସିଥିଲେ ଥରେ? ହଁ। ତାପରେ ରାମ ମନ୍ଦିର ଯିମୁ। ହଁ, ଇନେ ପ୍ରସାଦ। ହଁ, ପ୍ରସାଦ ହେଲେ ସବୁ ସାଥେ। ଇଟା ଦୁଇ ଜଣ ଚଢୁଛନ୍, ମୁଇଁ ଚଢି ଚଢି ହଇରାଣ ହେଇଗନି ପୁରା। ଭାଇ, ପାସ୍କେ ନି ଆସ, ଏଟା ବାଜି ବି ଯିବା। ଇଟା ମହେନ୍ଦ୍ର ଆସଛନ୍, ତାର୍ ପଛେ ପ୍ରମୋଦ ଆଜ୍ଞା ଆସଛନ୍। ଦେଖୁନ୍, ଚଢୁଁ ଆଗକେ। ପଥର ମାନେ କେନ୍ତା ଲଟକି କରି ଅଛି ପଡୁଛି ଏଇଟା। ତାପରେ ଆମେ ଉପରକେ ଚଢ଼ମୁ, ଗୁଟେ ଷ୍ଟେପ୍ ତ ଚଢ଼ି ସାରିଲୁଣି ଏଇଟା। ଭଲ୍ ଲାଗୁଛେ? କିଛି ନି? ଲୁ। ନି ଡରବା ବୋଲଛୁ। ଇନ ତେ ଚଢ଼ି ଆସଲ? କେତେ ପଢୁଛୁ ବାବୁ? 2 ପଢୁଛୁ? ତମର ଗାଁରେ ସ୍କୁଲ ଅଛି? କାଣା ତୋର ନାଁ ଟିକେ କହିଦେ ତ? ସୁମନ୍ତ। ସୁମନ୍ତ କାଣା? ରଣା। ରଣା। କାଣା ବାଇକ୍‌ରେ ଆସିଛ କି ଅଟୋରେ? ଲୋକମାନେ ଆଉଛନ୍ ଦେଖ, ଆର୍ ତମେ ଡରୁଛ ଯେ। ବାବୁ, କହ ଟିକେ କହ। କେନ୍ତା ଲୋକମାନେ ଚଢୁଛନ୍ ଦେଖ। ଉପରକେ ଆର୍ ଅଛି କି ଏତ୍କି ନ? ଏତ୍କି ନ। ନା ପ୍ରମୋଦ, ଘରେ ଥିଲେ ଦେଖବୁ, ଇନକେ ବୁଲି ଆସଲେ ସିନା ଦେଖବୁ। ଘରେ ଥିଲେ ଦେଖବ। ଘରେ ଥିଲେ ଦେଖବ, ବୁଲି ଆସଲେ ସିନା ଦେଖବ। ଭଞ୍ଜା ଠିକ୍ ଠାକ୍ ଲାଗୁଛେ ପରେ, ନି ଡର ଲାଗ୍‌ବା। ଧର, ଧର, ନାଇଁ, ଧରି ଧର। ହଁ, ଫାଇନାଲି ପହଞ୍ଚି ଆଇନି, ବହୁତ ଖୁସ୍ ଲାଗଲା। ହଁ। ଇଟା ଡୁଙ୍ଗର 150 ଭାବର, ଇଟା ପୁରା ଯେନ୍ଟା କି ଉପରେ ଅଛି। ବହୁତ ଡର ଡର ଲାଗୁଥିଲା। ଡର ଡର ଲାଗୁଛେ। ବାଘ। ଇଟା କାଣା ତାକର ଛୁଆମାନେ କେଁ 150 ଭାବ? 150 ଭାବ ଯେ। ଇତାର ଷ୍ଟୋରି ଅଛେ। 150 ଭାବ ବଲଉଥିଲେ। ବୁଝିଲ? ଇଟା ଷ୍ଟୋରି କହ, କହ। ନାଇଁ, ନାଇଁ, ମୁଇଁ ମାମୁଁ। ହଁ। ଯେନ୍ ଗଲି ଯିମୁ ଫେର୍ ନି କହନ। କେତେ ଗଲେ? ହେତା ଗଲେ ଆମେ କେତେ ବଲା। ମୁଁ ପିନ୍ଧୁଥିଲେ ଫୋନ୍ କଲେ ନି ଉଠାବା। କେନ୍ କେନ୍ ଭିତରେ ଢୁକି ନା ଦେଖ ତ ମେଲା ମେଲା। ଆମକୁ ଗୁନ୍ଦଲେ ହେଲେ ଶୁଣ। ହଉ, ଆର୍ କାଁ କରୁଛୁ ଦିଅ? ଚଷମା ଟିକେ ଦିଅ ହବ ନା? ମୁଁ ପିନ୍ଧୁଥିଲେ ଫୋନ୍ କଲେ ନି ଉଠାବା। କେନ୍ କେନ୍ ଭିତରେ ଢୁକି ନା? ମାରୁଛେ ଚାଲବ ତ। କିଅନି ଏନ୍ତା।